ହ୍ୟାଲୋ ଦୋସ୍ତ, କେନ୍ତା ଅଛନ୍ ଆପଣମାନେ? ଆମେ ସବୁ ଠିକ୍ ଠାକ୍। ତ ଇଟା ବର୍ତ୍ତମାନ 4ଟା ହେଇଛେ, 5 ବାଜବା ଲାଗି ଯାଉଛେ, ଆରୁ ଅଧା ଘଣ୍ଟା ଅଛେ। ତ ଇଆଡ଼େ ଆମର ସୀତାଫଲ କହୁଛେ, ଗୁଟେ ଆନି ଦେଇଥିଲି ଆମର ଗଛ ବେର୍ ଆଡ଼େ ଚିକରେ। ତ ଏବେ ଯିବାର ଅଛି ଆମର ଖେତ୍ ନେ, ମୁଇଁ ଟିକେ ଯିବି ପାଣି ଲଗାବାର ଲାଗି। ତ ପହଲା ମୁଇଁ ଦାଏଲ୍ ବସେଇ ଦେଇଥିଲି। ତ ଯିମା ଟିକେ ଦାଏଲ୍‌କେ ଦେଖି ଦେମା ଆରୁ। ଦାଲି ବସେଇ ଦେଇଛେ ଇତିନେ, ୱା, ୱା, ଲାଇଟ୍ ନାଇଁ ଦେଲା। ଟିକେ କଲା ଦିଶୁଛେ, ଟିକେ କାଟି ଦେମା। ତ ଦୋସ୍ତ, ଇଟା ମୁଇଁ ଏନ୍ତା ବସେଇ ଦେଇଥିବି ନା, ତାପରେ ଆମ୍ମା ଆସଲା ପରେ, ତ ଆମ୍ମା ତ ଥିବା ନା ଘରେ, ତ ସେ ତାକେ ଉତରେଇ ଦେବା ନା, ପରଜି କରି ଉତରେଇ ଦେବା ଆରୁ। ତ ମୁଇଁ ଇଟା ସର୍ଟକଟ୍ ରାସ୍ତା ଦେଇ କରି ଯାଉଛେ, କାଁ ଲାଗି ବୋଲେ ନା ଟାଇମ୍ ଲେଟ୍ ହେଇଗଲାନେ। ତ ଆମର ଖେତ୍ ଆଡ଼େ ଯିବା ଲାଗି ଦୁଇଟା ରାସ୍ତା ଅଛେ, ଗୁଟେ ଆମର ଗାଁ ଭିତରକେ ଆରୁ ଗୁଟେ ଗାଁ ବାହାରକେ। ଦେଖ, ଗାଁ ବାହାରକେ ଇଟା ଯାଉଛେ। ଫାଇନାଲି ଦୋସ୍ତ, ଆମର ଖେତ୍ ଆଡ଼େ ଆସିକରି ପହଞ୍ଚି ଗଲି। ତ ଦେଖି ପାରୁଥିବ ହି ଖେତ୍ ନେ, ଯେ ଦେଖୁଛନ୍ ଏକା ହି ଖେତ୍ ନେ ପାଣି ଲଗାବାର ଅଛେ। ତ ମୋକେ ସେ ପାଖରୁ ପାଣି ଆନବାର ଲାଗି ପଡ଼ବା। ତ ଚାଲ ତମକେ ପାଣି ଆନସି। ଦେଖୁଛନ୍ ଏକା ଦୋସ୍ତ, ଏ ଖେତ୍ ମାନ ଦେଖୁଛନ୍ ଏକା, ଏତିନେ ସବୁ ଜାଗା ନେ ପାଣି ଲାଗବା। କାଁ ଲାଗି ଖେଲାନ ଉପରେ ଅଛେ, କିନ୍ତୁ ଇ ତାନେ ନିଜେ ଲଗାବା ଲାଗି ପଡ଼ବା। ତ ଇଆଡ଼େ ପାଇପ୍ ଗୋଟେ ବି ଅଛେ, ଦେଖି ପାରୁଥିବ, ଇନେ ପାଇପ୍ ରଖିଛେ। ତ ଇ ପାଇପ୍ କେ ସେ ପାଖନୁ ଯୋଡ଼ି କରି ଡାଇରେକ୍ଟ ସେ ନ ନେଇ କରି ଜଡ଼ାବାକେ ପଡ଼ବା, ମାନେ ଜଡ଼ା ନାଇଁ, ମାନେ ପାଣି ଯିବା ସିଆଡ଼େ। ସବୁ ତିଆରି ଥିଲାନେ, ଆର୍ ଗୁଟେ ଲୋକ୍ ଆସିକରି କହେଲେ କି ଦିନେ ଆମର୍ ତାନେ ଟିକେ ପାଣି ଛାଡ଼ି ଦିଅ ବଏଲେ। ତ ଦୋସ୍ତ, ଠିକ୍ ଅଛେ, ଛାଡ଼ି ଦେମା, ମାଧବ ସେବା ହିଁ ମାନବ ସେବା। ତ ଇଆଡ଼େ ପାଣି ଯାଉଛେ, ଇଆଡ଼େ ତାକର୍ ଖେତ୍ ନେ ଯିବା ଇଟା। ତ କାଲିକେ ଆସିକରି ଆମର୍ ଖେତ୍ ନେ ସେ ଉପରେ ସାଇଡ୍ ନେ ଲଗାବି। ଫାଇନାଲି ଆସିକରି ପହଞ୍ଚି ଗଲି ବନ୍ଧେ ପାଣି ଗାଧବା ଲାଗି। ଆମର୍ ଖେତ୍ ନେ କାମ କରି ଆସଲେ ମୁଇଁ ଇ ଜାଗା ନେ ହିଁ ପାଣି ଗାଧସି ବନ୍ଧେ। ବାଃ, କାଣା ଲାଗୁଛେ। ତ ଦୋସ୍ତ, ଇଟା ମୁଇଁ ପାଣି ଗାଧଲି ଆର୍ ଯାଉଛେ ନା ଘରେ। ତ ଏବେ ଗଲେ ଫେର୍ ଆରୁ ଖାନା ପିନା ଅଛେ। ତ ଦୋସ୍ତ, ସକାଲୁ କିଛି ନି ଖାଇଲାର ନା, ମୁଇଁ ଶୋଇଥିଲି ଆରୁ ଇଟା 4 ବଜା ନୁ ଉଠି କରି ଖେତ୍ ବାଟେ ଆସିଛେ। ତ ଫାଇନାଲ ଦୋସ୍ତ, ମୁଇଁ ଖେତ୍ ବାଟ ନୁ ଘରେ ପଲେଇ ଆସ। କ୍ୟା ବୋଲଛୁ? ବାଏ ବାଏ କରିଦେ। ତ ଇଟା ହଉଛେ ଆମ୍ମା ଏ। ତ ଫାଇନାଲ ଦୋସ୍ତ, ଖାନା ପିନା ହେବା, ତାପରେ ଦେଖା ହେବା ଫେର୍ ଆର୍ ଗୁଟେ ଭିଡିଓରେ। Bye bye.